ହ୍ୟାଲୋ, ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଚାଲୁନ୍ ଫିର୍ ଆଇର ଗୋଟେ ନୂଆ ଫ୍ରେଶ୍ ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଭିଡ଼ିଓଟା ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିବାକୁ ବିଲକୁଲ ନାଇଁ ଭୁଲବେ ୟାର, ପ୍ଲିଜ୍। ତ ଇ ଭିଡ଼ିଓଟା ହଉଛେ ସଣ୍ଡେ ଦିନର ଭିଡ଼ିଓଟା। ଆଉ ଗୋଟେ ମାସର ପୁରା ଏଇଟା ସର୍ ରହିଯାଇଥିଲା। ତ ଭାବଲି କି ଚାଲ ଗୁଆଘି ବନେଇଦେମି ଭାବଲି। ପ୍ରତ୍ୟେକ ମାସର ମାନେ ଗୋଟେ ମନ୍ଥ କମ୍ପ୍ଲିଟ୍ ହେଇଯିବା ବେଲେ ନା, ତାପରେ ମୁଇଁ ସର୍ ହିଁ ବନେଇଦେସି। ଆର୍ ଯେନ୍ଥି ମୁଇଁ ମେଜରମେଣ୍ଟ କରି କରି ରଖିଥିସି, ଯେନ୍ ଗିନାଥି ସର୍ କହୁଁ, ତ ସେଥି ଗୋଟେ ମନ୍ଥ ହେଇଗଲେ ବି ସେଟା ପିକ୍ ହେଇଯାଏସି। ତ ଗ୍ରାଇଣ୍ଡିଙ୍ଗ କରି କରି ଡାଇରେକ୍ଟ ଗୁଆଘି ହିଁ ବନେଇଦେବାଟା ବେଟର୍ ଭାବସି। ଖାଇ ପିଇ ସାରଲୁ ବଏଲେ ଏଇଟା ଟିକେ କରିଦେସି, ଇହାଦେ ଟାଇମ୍ ମିଲିଛେ ଭାବଲି। ଆଉ ଆଜି ହେଇଗଲାନ ସୋମବାର। ଆଉ ଆଜି ସାର୍ ମାର୍କେଟରୁ ନୂଆ ଗୋଟେ ଜିନିଷ ଆନିଛନ୍। ଆଉ କାଣା ଆଜି ମୁଇଁ ଦେଖାମି ଆପଣମାନଙ୍କୁ, ଜଷ୍ଟ ଟିକେ ୱେଟ୍। ଆଉ ଫିଲହାଲ ତ ରେଡ଼ି ହେଇଗଲାନ, ଆଉ କାଣା କି ରନ୍ଧାବଢ଼ା ଅଧାତିଆ କରୁଛେଁ ବଏଲେ ଆଜି ଟିକେ ମାନେ ବହୁତ ଦିନୁ ଲେଥା ତୁନ୍ ନାଇଁ ଖାଇଥାଇତାଲି, ତ ଲେଥା ଟିକେ ରାନ୍ଧୁଛେଁ। ବାକି ସାର୍ ତ ନାଇଁ ଖାନ୍ ବଏଲେ ସେଥିରେ ଟିକେ ବାକି ନାଇଁ ଖାନ୍ ବଏଲେ ଖାଏସନ୍ କହୁନ୍ ତ, ମାନେ ଯେତ୍କି ଦରକାର ହେତ୍କି ଖାଏସନ୍, ଅଧା ଲୋକ୍ ଅଧିକା ଯେନ୍ ନାଇଁ ଖାଏସନ୍। ମତେ ଭଲ୍ ଲାଗ୍ସି, ମୁଇଁ ତ ଅଧିକା ଖାଏସି, ବାକି ଟିକେ ପସନ୍ଦ ନାଇଁ କରନ୍ ବଏଲେ ମୁଇଁ ହେଦିନ ରାନ୍ଧେ। ବହୁତ ଦିନ ହେଇଗଲାନ ବି ନାଇଁ ରାନ୍ଧବାର୍ ତାଲି। ବଏଲେ ଅରୁଆ ଚାଉଲ୍ ଚୁଲା ନାଇଁ ଦେଇନ, ଡାଇରେକ୍ଟ ବେସନରଟା ରାନ୍ଧମି। ଆର୍ ଅରୁଆ ଚାଉଲଟା ମତେ ବି ଟିକେ ଏସିଡ୍ ହେଇଯାଉଛେ କହୁନ୍ ତ, ବଏଲେ ସେଥିର ଲାଗି ବେସନର ହିଁ ରାନ୍ଧିଦେମି ଭାବଲି। ବେସନ ପୁରା ଗୁଲି ଦେଇଛେଁ, ବେଶୀ ତ ନାଇଁ, କାଏଁ କି ଛୋଟ କଢ଼େଇରେ ଟିକେ ନ ମାନେ ଲେଥା ବଏଲେ ବେସନ ରାନ୍ଧବ ବଏଲେ କେନ୍ତି କରି ଗ୍ରାଇଣ୍ଡିଙ୍ଗ କରବ ମସଲା। ତ ଏଥି ଦେଖ, ରେଡ୍ ରେଡ୍ ଦେଖାଯାଉଥିବା, କାଏଁ କି ଓନ୍ଲି ଗୁଟେ ଶୁଖା ମିର୍ଚା ମୁଇଁ ଲଗାସି, ଏଇଠିକି ଦୁଇଟା ଦେଇ ଦେଇଛେଁ, ରାଗ ରୁଗା କରୁନାଇନ। ତ ଏଇଟା ଲେସୁନ୍ ଆଉ ଶୁଖା ମିର୍ଚାକେ ବୁତରେଇ ଦେଇଥିନି କହୁନ୍ ତ, ଭଲସେ ଇଏ ହେବା ବୋଲି, ନାହେଲେ ଲେସ୍ କରି ଯାଏସି ନା, ଭଲ୍ ନାଇଁ ହୁଏ। ଆଉ ଲେଥାରେ ଯଦି ଲେସୁନ୍ ନାଇଁ ଦେବ ବଏଲେ ଲେଥାର ମଜା ହିଁ ନାଇଁ ଆସେ। ଏତେ ଲେଥା ବିନା ଆମେ ଦୁଇ ଜଣ ଖାଇ ନାଇଁ ପାରୁ। ମୁଇଁ ଟିକେ ଖାଏସି ଅଧିକା, ବାକି ଏ ତ ପସନ୍ଦ ନାଇଁ କରନ୍ ବିଲକୁଲ। ଖାଏବେ ହେନ୍ତା ଟିକେ ବାଗିର୍, ଆଉ ନାଇଁ ହେଲେ ନାଇଁ। ନୁନ୍ ତ ନାଇଁ ଦେଇଥାଇ ତାଲି ବେଲେ ନୁନ୍ ବି ଟିକେ ଦେଇଦେସି, କଟିଯିବା। ବେଶୀ କିଛି ନାଇଁ ଦେଇ ଫଲମୂଲ କନ୍ ତ, ବେଶୀ ଦୁଇ ଲୁକିଆଟା ଯାଉସି, ବେଶୀ ଫଲମୂଲ ଦେଇଦେବ କାଣା ହେଇଯାଏସି ଜାନିଛ, ତରକାରୀ ବାଗିର୍ ଭଲ୍ ହେଇଯିବା। କଡି, ମାଖନ୍, ବେଗନ୍ ଦେଇଦେଇଛେଁ, ଆଉ ପାତଲଘଣ୍ଟା ସରସର ସରସର ବଏଲେ ବେଶୀ ପାତଲଘଣ୍ଟା ବି ନାଇଁ, ବଡ଼ା ବାଲା ଗୁଟେ ଆର୍ ହାଫ୍। ସାର୍ ଗୁଟେ ନୂଆ ଜିନିଷ୍ ଆନିଛନ୍ କହେଲି ନା, ଆଉ କେନ୍ ଛିଡ଼ା ହେଇକରି ମୁଇଁ ବେଶୀ ଟାଇମ୍ ପୁରା କାମ୍ କରି ବି ଆଉ ନାଇଁ ପାରବାର୍ ନ କୁହନ୍ ତ, ପୁରା କେନ୍ତା ଲାଗିଯାଏସି ଗୁଟେ ବଏଲେ, ସେଥିର ଲାଗି ମାର୍କେଟରୁ ସାମାନ ଆନଲାଟା ବି ରଖା ହେଇଛେ। ଆଉ ନୂଆ ଜିନିଷଟେ ଆନିଛନ୍ ଯେନ୍ଟା ମୁଇଁ କହୁଥିଲି, କହୁଛେଁ ଆପଣମାନଙ୍କୁ। ତ ଇଏ ରହେଲା ନୂଆ ଜିନିଷଟେ, ପଣସ ଆନିଛନ୍ ଆଜି ମାର୍କେଟରୁ କହୁନ୍ ତ। ଆଉ ବାକି ସାମାନ ମାନେ ଏଇଟା ବି ଅଛି, ମୁଇଁ ରଖମି ଇହାଦେ ଇତାକେ। ନାଇଁ ରଖବ, ମୁଇଁ ରଖିଦେମି କହୁଥିଲି ଯେ, କେତେବେଲେ ଆଏବେ, କେତେବେଲେ ଲୋକ୍ ଡାକବ କହ ତ, ବଏଲେ ରଖିଦେଲେ ହେଲେ। ଇ ଲୋକ୍ କାଣା ଅଛି ଦେଲା, ଏତେ ପରିମାଣରେ ସରୁଛି, ଏଇଟା କାଣା ଲାଗିଛି ଯେ, ପୁରା ଅଠା ଲାଗିଯାଇଛି। ଆର୍ ଇ ସାଇଡ୍ ନା ପଣସ ଏତେ ପୁରା ଫଲସି ଯେ ନାଇଁ କହ। ଆମେ ଯେନ୍ ରାସ୍ତା ଦେଇକି ଚେକଅପ୍ର ଲାଗି ଯାଏସୁଁ, ସେ ରାସ୍ତାରେ ପୁରା ରାସ୍ତା ସାରା ପଣସ ଗଛ ଅଛି। ଆଉ କିନି ନେକ୍ସଟ କେଭେ ଗଲେ ମୁଇଁ ଦେଖେଇଦେମି ଆପଣମାନଙ୍କୁ କେତେ ପଣସ ପୁରା ଫଲିଥିସି ଯେ ପୁରା ରାସ୍ତାରେ ହିଁ ଏଖା ମାନେ ଜଗା ହେଲା ବାଗିର୍ ହେଇଛେ। ତ ଇଟା ତ ଆଜି ନାଇଁ ରାନ୍ଧେ, କାଏଁ କି ଇଟା କାଟି କୁଟା ମତେ ନାଇଁ ଆସେ। ସାର୍କୁ ମୁଇଁ ପଠେଇଛେ କି କଟା କୁଟି ମତେ ବହୁତ କତରା ଲାଗ୍ସି, ମାନେ ସେ ମୁଇଁ କାଟିଦେମି କହିଲି। ଆଉ ବହୁତ ପରିଶ୍ରମ ବି ଆଏ, ଖାଇବ କେତେ ବଢ଼ିଆ ମାଂସ ଭଲିଆ, ବାକି ବିନା ମେହନତରେ ଆର୍ ଖାଇ ହେବା କେଁ? ତାକେ ଇନୁ ରଖିଦେଇଥିସି। ପଣସଟା ତ ଆଜି ରନ୍ଧା ନାଇଁ ହୁଏ, କାଲକେ ରନ୍ଧା ହେବାନ। ଏଟା କଞ୍ଚା ତୁନ୍ ଶାଗ୍ ଏନଛନ୍ କୁହବା, ଗଲା ଥର ତ କଞ୍ଚା ତୁନ୍ ଶାଗ୍ ନାଇଁ ବନେଇ କରି। ଏଇଟା ଟିକେ ଆଲୁ, ବେଗନ, ପାତଲ ଘଣ୍ଟା ଅଛି ନ, ବିମ୍ସ ତେ ଅଛି, ଝୁଲେର୍ ଅଛି ହେତିନ। ଶାଗ୍ ମାନେ ଅଛି କେତେ କେତେ ବୋଇଲେ ନାଇଁ ଆନବ କହିଥିଲି ମୁଇଁ। ତ ଏବେ ଯାଏସି ହେଟା ସବୁ ଧୁଇ କରି ଥୁଇମି, ହେଟା କାଣା ଦେଖାମି ହେନ୍ତା ସବୁ ଅଛି। ସେତେବେଲେ ତକ୍ ବେସନ ବି ଟିକେ ଆମର ଫୁଟି ଯାଇଥିବା। ଆରୁ ଏଇଟା ଧୁଇ ଧୁଆ କରି ରଖିଦେଲେ ନା, ଏଇଟା ତାପରେ ପରଛି ଦେମି ଡାଇରେକ୍ଟ। ତାପରେ ଘା ବସମି ଆରୁ ଦେଖ, କଥାରୁ ଜଣା ପଡୁଥିବା ନା, ଟିକେ ଜଲ୍ଦି ଜଲ୍ଦି କହିଦେଲେ ନା ପୁରା ସେଁ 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 ଲାଗି ଯାଉଛି। ବାକି ହେସି, କାଁ କର୍ମା କହୁଁ। ତ ଏତେ ସାରି ଦେସି, କେତେ ତାହାକୁ ଡାକିତି ବସି ବିଚରା, କେତେବେଲେ ଆଇବେ ଆର୍ କେତେବେଲେ ରଖୁତି ଯେ। ସେ ତାର ତ ବେଟର ମୁଇଁ ଟିକେ ଉସରେଇ ଦଉଥିସି। ଆଉ ଏଟା କିନି, ମାନେ ଇଭିନିଂ ଟାଇମ୍ ହେଇଯାଇଥିଲା ମାନେ 5 ବାଜି ଯାଇଥିଲା ନ କହୁଁ ତ। ଆର୍ ଇହାଦେ 5 ବାଜିଲେ ବି ତ ଖରା ନାଇଁ ଯିବାର ଥିଲେ, ଆପଣମାନେ ଜାନିଥିବେ। ତ ସାର୍ ତ ଉଠିକିନା 4 ବଜେନୁ ସେ ଖେଲି ପଲାଲେ। ଆଉ ମତେ ବି ମାନେ ମୁଇଁ ଭାବୁଥିଲି କି ମାନେ ଆମର ହେନ୍ତା ପ୍ଲାନିଂ ଥିଲା କହୁଁ ତ କି ଏତେ ମନ୍ଥ ହେଲା ପରେ ବାହାରକେ ଟିକେ ୱାକ୍ କରବାର୍ କେ ଇଭିନିଂ ଟାଇମ୍ରେ ଯିମା ବୋଲି ଭାବିଥିଲୁ। ବାକି କିଛି ଗୁଟେ ହେନ୍ତା ଛୋଟିଆ ମୋଟିଆ ଥିସି ପ୍ରୋବ୍ଲେମ୍ କହୁଁ ତ, ବୋଇଲେ ସେଥିର ଲାଗି ଡକ୍ଟର ବି ମନା କଲେ କି ନାଇଁ, ଏ ଟାଇମ୍ରେ ମାନେ ଇହାଦେ ତମେ ନାଇଁ ଯାଅ, ଯେତେବେଲେ ବାହାରକେ ୱାକ୍ କରବାର୍ କେ ଯିବାର୍ କେ ପଡ଼ବା ମୁଇଁ କହିଦେମି। ବାକି ଇହାଦେ ତମେ ନାଇଁ ଯିବ, ମାନେ ସକାଲୁ ବି ନାଇଁ ଯିବ କି ସନ୍ଧ୍ୟାରେ ବି ନାଇଁ ଯିବ, ମାନେ ମର୍ଣ୍ଣିଂ ୱାକ୍ କି ଇଭିନିଂ ୱାକ୍ ବି ନାଇଁ ଯିବ। ଘରେ ଯେତ୍କି ପାରବ ଟିକେ ଚଲାବୁଲା କରବ, ବେଶୀ ବି ନାଇଁ କରବ ବୋଲି କହିଲେ। ଆଉ ସବୁ ଜିନିଷ୍ ତ ସେୟାର କରି ନାଇଁ ହୁଏ, ତ ସେଟା ନାଇଁ କହେ ମୁଇଁ। କହେମି ମାନେ ଟାଇମ୍ ଆସିଲେ କହେମି କି ହଁ, ଡକ୍ଟର ମନା କରିଛନ୍, କାଣା ଏନ୍ତା ପ୍ରୋବ୍ଲେମ୍ ଅଛି କି କାଣା ଯେ, ବଟ୍ ଇହାଦେ ନାଇଁ କହେ ସେଟା। ଆଉ ଏଇଟା ସାର୍ ଯେହେତୁ ସିଆଡ଼େ ପଲାସନ୍ କିନି କେତେ ଘରେ କାଁ କରୁଥିବ, ଜଷ୍ଟ ମାନେ ବେଶୀ ଚଲାବୁଲା ନାଇଁ, ଯେନ୍ତା ନର୍ମାଲ୍ ହେସି ଟିକେ ଟିକେ ଦେଖିକିନା ନିଜର୍ ଦିହି ପେନ୍କେ ହେନ୍ତା ଟିକେ ଚଲାଚଲି କର୍ମା ଭାବିଲି ମୁଇଁ ଉପରେ। ଆର୍ ମୋର୍ ସବୁଦିନ ରୁଟିନ୍ ହେଇଯାଏ, ମାନେ କି ସବୁଦିନ ବେଲେ 7 ମନ୍ଥ ଷ୍ଟାର୍ଟ ହେଲା ଦିନୁ ମାନେ ଯାଉଥିଲି, ମାନେ ଟିକେ ସେଟା ଟିକେ ଅଧିକା ଟାଇମ୍ ସ୍ପେଣ୍ଡ କରୁଥିଲେ ଉପରେ କହୁଁ ତ। ବାକି ଏଇଟା ହେନ୍ତା କିଛି ଏଇଟା ଅଛି ବୋଇଲେ ସେଥିର ଲାଗି ମାତ୍ର ଅଧା ଘଣ୍ଟା ହିଁ ସ୍ଲୋ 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 ଚାଲି ଚୁଲା କରି ଆସି ମୁଇଁ। ଆଉ ଇ ଟାଇମ୍ରେ ନା ଯେତ୍କି ବି ପଜିଟିଭ୍ ରହବ ସେତ୍କି ଭଲ୍ କହେସନ୍। ବାକି କାଁ କରବ, ଗୁଟେ ଗୁଟେ ଲୋକଙ୍କର କଥା, ତାଙ୍କର ବ୍ୟବହାର ଦେଖିକିରି ନା ପୁରା ପକ୍କା ନେଗେଟିଭ୍ ଥିଙ୍କିଂ ଆସିଯାଏସି। ବାକି ସେ ସବୁକେ ଇଗ୍ନୋର କରବାର୍ କେ ପଡ଼ବା। କାଏଁଯେ କି ବାହାର ଲୋକର କଥା, ଲୋକଙ୍କର ବ୍ୟବହାର ଶୁନଲେ ତ କିଛି ଲୋକର ଉପରେ ହିଁ ବ୍ୟାଡ୍ ଇଫେକ୍ଟ ପଡ଼ବା। ସେଥିର୍ ବେଟର୍ ସେଟା ସବୁ ଇଗ୍ନୋର କର। ଆର୍ ସବୁବେଲେ ବି ପଜିଟିଭ୍ ରହବାର୍ କେ ଚେଷ୍ଟା କର, ମୁଇଁ ଯେନ୍ଟା ଭାବସିଁ କହୁଁ ତ। ଆଉ ସେଥିର ଲାଗି ହିଁ ମୁଇଁ ବୁକ୍ଟେ ଧରିକିନା ଇଭିନିଂ ୱାକ୍ କଲା ବେଲେ ନା ପଢ଼ୁଥିସି। କାଏଁଯେ କି ଯଦି ସାଇଲେନ୍ସ ରହବ ବୋଇଲେ ମାନେ ମାଇଣ୍ଡରେ ହେନ୍ତି ବି ନେଗେଟିଭ୍ ଚିନ୍ତାଧାରା ଆସ୍ବା। ମୋବାଇଲ୍ ବି ବେଶୀ ଦେଖବାର୍ ଭଲ୍ ନୁହେଁସି ଏଇ ଟାଇମ୍ରେ, ତ ସେଟା ତ ବେଟର୍ କିଛି ଭଲ୍ ମ୍ୟାଗାଜିନ୍ ପଢ଼, କିଛି ଗୁଟେ ବଢ଼ିଆ ପଢ଼ ଭାବସିଁ ମୁଇଁ। ଆଉ ଇ ବୁକ୍ଟା ଜାନୁଛ ନା, ବହୁତ ସୁନ୍ଦର ବୁକ୍ଟା। ତ ବସ୍ ବୁକ୍ ପଢ଼ି ପଢ଼ି ମୋର୍ ଇଭିନିଂ ୱାକ୍ ବି ହେଇଯାଏସି। ଦୁଇ ତିନି ପେଜ୍ ତ ପକ୍କା ମୁଇଁ ପଢ଼ିଦେସି କହୁଁ ତ। ତ ଆଜିର ବ୍ଲଗ୍ଟା ବସ୍ ଇନୁ ରହେଲା। ଜୟ ଜଗନ୍ନାଥ।